କଲର ତ ପୁରା ଦିୱାନା କରିଦେଲା। ଦେଖୁନ୍, ରାନୀ କଲରରେ ଆଁଚଲ, ସ୍କାଏ କଲରରେ ବଡି। ଦେଖୁନ୍ ବାନ୍ଧ। ଯଦି ଆପଣମାନଙ୍କୁ ଲାଗୁଛେ ଇ ସବୁ କଲେକ୍ସନ ବହୁତ ମହଙ୍ଗା ରହୁଛେ, ଆପଣମାନେ ଫଟୋ ନଉନ୍ ଆଉ ମାର୍କେଟକେ ଯାଉନ୍, ଥରେ ଟାଲି କରି ଦେଖୁନ୍, ଆପଣମାନେ ନିଜେ ଜାନି ପାରବେ। ଆପଣମାନେ ଶାଢ଼ୀ ଘିନୁଛନ୍, ଦେଖି ଚାହିଁକିରି ଘିନବେ, କଲର, ବୁନାର କ୍ୱାଲିଟି ରହେସି। ଦେଖୁନ୍ ଶାଢ଼ୀର ଲୁକ୍, ପାଟ, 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 ଆଉ ଘିନା ନାଇଁ ଲାଗେ, ପାଟର ପଇସା ବଞ୍ଚଲା। ଓ ଭାଇ, ଇତାର କ୍ରେଜ୍, ଇତାର ଡିମାଣ୍ଡ, ଇତାର ଚାହିଦା, ଇତାର ଲୋକପ୍ରିୟତା ମୁଇଁ କାଣା କହେମି। 2 ବରଷ ହେଇଗଲା ଡବଲ ଧଡ଼ି, ଡବଲ ଧଡ଼ି। ଆଜି ବି ଡିମାଣ୍ଡରେ ଅଛେ। ଦେଖୁନ୍, ଆପଣମାନଙ୍କୁ ହୁଏତ ସେକେଣ୍ଡ କପି ମିଲି ଯାଇପାରେ, ବଟ୍ ଇ କ୍ୱାଲିଟିରେ, ଇ ପ୍ରାଇସରେ ମୋର୍ ହିସାବେ ଇମ୍ପସିବଲ୍। Oh my God, look so beautiful ହେଇଛେ। ଦେଖୁନ୍, ଧଡ଼ି ସପ୍ଟା, ଡବଲ ଡବଲ ଧଡ଼ି ସପ୍ଟା, ଆଁଚଲଟା ଦେଖୁନ୍। ବହୁତ ପ୍ରଚଳିତ ଶାଢ଼ୀ ହେ, ବହୁତ ଡିମାଣ୍ଡିଂ କଲେକ୍ସନ ହେ, ବଟ୍ ପ୍ରାଇସ୍ ଟିକେ ହାଇ ରହୁଛେ ମାର୍କେଟରେ। ମୋର୍ ଜାନବାରେ 12,500 ତକ୍ ଆସୁଛେ। ହରି ଅପ୍, ହରି ଅପ୍, ଦୌଡ଼ି ଦୌଡ଼ି, ନର୍ଦି ନର୍ଦି ପହଞ୍ଚୁନ୍ ସନ୍ତୋଷ ଭାଇ ଘରକେ ଇ ସବୁ କଲେକ୍ସନ ପାଇବା ଲାଗି। ସନ୍ତୋଷ ଭାଇ, ସନ୍ତୋଷୀ ହ୍ୟାଣ୍ଡଲୁମ୍ କଲେକ୍ସନ ଦେଖୁନ୍, କେତେ ମାତ୍ରାରେ ନୂଆ ନୂଆ ଭେରାଇଟି ମାନେ ଆସିକିରି ପୁରା ଫୁଲ୍ ହେଇ ସାରିଛେ। ତାର ବାଦେ ଦେଖୁନ୍, ଇ ଫାଲେ କେତେ ମାତ୍ରାରେ ଶାଢ଼ୀ ରହୁଛେ। ୱାଓ, ପେଚୱାର୍କ ଶାଢ଼ୀର ସିଜନ ପଲେଇ ଆସଲା। ଷ୍ଟକ୍ ଦେଖୁନ୍, ତଲୁ ଉପର ତକ୍ ପୁରା ଛାଇ ହେଇକି ରହୁଛେ। ଆଉ ରେକ୍‌ରେ ତ କହେଲେ ମୁସ୍କିଲ ହେ, ଯେତ୍କି ମାତ୍ରାରେ ଶାଢ଼ୀ ମାନେ ରହୁଛେ। ଓ ଭାଇ, ସମ୍ବଲପୁରୀ ଡ୍ରେସ୍ ସେଟ୍ ସବୁ କଲେକ୍ସନ ଦେଖବାକେ ମିଲୁଛେ। ଧୁତି, ଗାମଛା, ଗାମଛା, ଯଥା ସବୁ ଆଭେଲେବଲ୍ ରହୁଛେ। ଆସୁନ୍ ସ୍ୱାଗତ କର୍ମା ସନ୍ତୋଷ ଭାଇକୁ। ସନ୍ତୋଷ ଭାଇ। ନମସ୍କାର। ନମସ୍କାର, କେନ୍ତା ଅଛନ୍? ବଢ଼ିଆ। ବର୍ତ୍ତମାନ ବିହା লগନ ତ ଟିକେ କମ୍ ଅଛେ, ଆଉ ସାବିତ୍ରୀ ଉଆଁସ ପୁରା ଭୟଙ୍କର ପହଞ୍ଚୁଛେ, ପୁରା ପାଖ ପାଖେ ହେଲାନ। ଇହାଦେ ସାବିତ୍ରୀ ଆସୁଛେ, ହେଟାକେ ଟାର୍ଗେଟ କରି କରି ପୁରା ମାନେ ବଢ଼ିଆ ବଢ଼ିଆ କଲେକ୍ସନ ମାନେ ସବୁ, ଉଞ୍ଚା ରେଟ୍‌ର କଲେକ୍ସନ ମାନେ ଯେନ୍ତା ମାଗୁଛନ୍, କମ୍ ରେଟ୍‌ର କଲେକ୍ସନ ମାନେ ବି ସବୁ ଆସିଛେ। ତ ଯେତ୍କି ହେବା ଆଜି କଭର କରିଦମା, ଗୁଟେ ଗୁଟେ କରି ସବୁ ଦେଖ। ବାକି ଅଫର ଡିସକାଉଣ୍ଟ ନାଇଁ ହେଲେ ଭିଡିଓ ମଜା ନାଇଁ ଲାଗବାର। ଅଫର ଡିସକାଉଣ୍ଟ ତ କିଛି ନାଇଁ ନ, ବାକି ରେଟ୍ ଆପଣ ମାନେ ଜାନବେ ଶୁନବେ, ରେଟ୍ ହେଇ ହିସାବେ ଲାଗବା। ଆଚ୍ଛା। ମାନେ ମାର୍କେଟରୁ ପୁରା ଶସ୍ତାରେ ପାଇବେ। ଶସ୍ତାରେ ମିଲବା ପୁରାପୁରି? ପୁରା ଶସ୍ତାରେ ମିଲବା। ଆପଣ ମାନେ ଖାଲି ଭିଡିଓକେ ଦେଖବେ ଆଗକେ, ହଁ। କେନ୍ ହିସାବେ ରେଟ୍ ଲାଗୁଛେ, କେନ୍ ହିସାବେ କଲେକ୍ସନ ମିଲୁଛେ, ଆପଣ ମାନେ ନିଜେ ଜାନି ପକବେ। ଚଲୋ ଫିର ଠିକ୍ ହେ, ଭିଡିଓକେ ମୂଲ କର୍ମା। ଆଜି ଷ୍ଟାର୍ଟିଂରେ କାଣା ରହେବା? ତ ଦେଖୁନ୍, ସବୁବେଳେ ତ ସାନ ଶାଢ଼ୀ ପହଲା ଦେଖଉଛୁ, ଆଜି ବଡ଼ ଶାଢ଼ୀନୁ ଷ୍ଟାର୍ଟ କର୍ମା। ଚଲୋ ଫିର ଠିକ୍ ହେ। ଆଜିର ଭିଡିଓ ବହୁତ ଖାସ୍ ଆଉ ଇଣ୍ଟରେଷ୍ଟିଂ ହେବା, ଏଣ୍ଡ ତକ୍ ୱାଚ୍ କରୁନ୍, ଭୁଲବେ ନାଇଁ, ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବେ। ଦେଖୁନ୍ ଇ ଭେରାଇଟି। ସବୁ ଏଟା ବଡ଼ ବଡ଼ ଶାଢ଼ୀ ମାନେ। ବଡ଼ ବଡ଼ ଶାଢ଼ୀ ଦେଖୁନ୍, ପୁରା ଡିଟେଲରେ ଆପଣମାନେ ଶାଢ଼ୀକେ ଡିଟେଲରେ ଦେଖୁନ୍, ଜାନି ପାରବେ ବୁନେଇ କେନ୍ତା ରହୁଛେ, କ୍ୱାଲିଟି କେନ୍ତା ରହୁଛେ। ଆଁଚଲ ସାଇଡ୍ ଏଟା। କଲର ପୁରା ଡିପ୍ କଲର ରହବା, ବଢ଼ିଆ ଦିଶବା। ଆଚ୍ଛା, ଆଚ୍ଛା। ଏକଦମ ମାନେ ଦେଖୁନ୍। ଫାଷ୍ଟ କଲର ଅଛି। ଆରେ ବାହ! ଏଟାର ପ୍ରାଇସଟା ରହବା ମାତ୍ର 7400 ଟଙ୍କା। 7400। ଦେଖୁନ୍ ଶାଢ଼ୀ, ଆପଣମାନେ ଅନ୍ଦାଜ ଲଗଉନ୍, ଫାର୍ଷ୍ଟ କଲେକ୍ସନ ଫୁଲ୍ ଡିସକାଉଣ୍ଟରେ। ତାର ବାଦେ ଦେଖୁନ୍, ଇ ସବୁ ଭେରାଇଟି ଦେଖୁନ୍, ପୁରା ଆପଣମାନଙ୍କର ଲାଗି ମହା ସେଲ୍ ହେ। ଛଅ ଧଡ଼ି ସପ୍ଟା ବହୁତ ମାନେ ଡିମାଣ୍ଡ କରୁଥିଲେ। ଏଇ ଟାଇପର ବହୁତ ଆସିଛି। ଆରେ ବାହ! ଆଁଚଲ ସାଇଡ୍। ହଁ। ଆଉ ଏଟା ଫୁଲ୍ ବଡି ରହବା। ୱାଓ, ପୁରା ଏକ୍ସକ୍ଲୁସିଭ କଲେକ୍ସନ ମାନେ ଦେଖୁନ୍ କେନ୍ତା ରହୁଛେ। ଏଟା ବି ରହବା 7400 ଟଙ୍କା। 7400 ଟଙ୍କା। ଦେଖମା ନେକ୍ସଟ କଲେକ୍ସନ କେନ୍ କିସମର ବାହାରିବା। ଦେଖୁନ୍ ଇ ଶାଢ଼ୀ ଦେଖି ପାରୁଛନ୍, କାମ କେନ୍ତା ରହୁଛେ, ପୁରା ଡିଟେଲ ଆପଣମାନକୁ ଦେଖାମି, ଦମ ଧରୁନ୍, ପୁରା ଏଣ୍ଡ ତକ୍ ୱାଚ୍ କରୁନ୍। ଦେଖି ପାରୁଛନ୍ କଲର ଆଉ ଶାଢ଼ୀର ସୁନ୍ଦରତା ଫୁଲ୍ ସ୍କ୍ରିନରେ। ଏଟା ତାର ଆଁଚଲ ସାଇଡ୍। ଆଉ ଏଟା ତାର ଫୁଲ୍ ବଡି ରହବା। ଅତି ସୁନ୍ଦର କଲେକ୍ସନ ଦେଖୁନ୍, ଅତି ସୁନ୍ଦରନୁ ବି ଅତି ସୁନ୍ଦର କଲେକ୍ସନଟେ ହେଇଛେ। 7300 ଟଙ୍କା। 7300। ଗେସ୍ କରୁନ୍ ଆଜ୍ଞା ଘରେ କେତେ ପ୍ରାଇସ୍ ଡ୍ରପ୍ ହିସାବେ ବତଉଛନ୍। ମୁଇଁ ଆର୍ କିଛି ନାଇଁ କହେ, ଆପଣମାନେ ସବୁଠାନର ଭିଡିଓ ଦେଖୁଛନ୍। ପୁରା ସଫା ସଫା କାମ ରହବା, ସଫା ସଫା ପୁରା କପଡ଼ା ବି। ଦେଖୁନ୍। 120 କପଡ଼ା ଅଛି ପୁରା। 120, 120 ରହବା। ଆଁଚଲ ଦେଖୁନ୍ କେନ୍ତା ଦିଶବା। ନୋ ଚଲକା ମଲକା କଲେକ୍ସନ। ଆଁଚଲ ସାଇଡ୍ କିନରେ ଦେବେ ସନ୍ତୋଷ ଭାଇ, ଟିକେ ପୁରା ଫ୍ରଣ୍ଟ ସାଇଡ୍‌ରୁ ଦେଖମା, ଇତାର ୱାର୍କଟା କେନ୍ତା ରହେବା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ହାତୀ ଡିଜାଇନ ମାନେ ରହୁଛେ। ଦେଖି ପାରୁଛନ୍, ଇ ସବୁ ହାଲକା ଫୁଲକା କଲେକ୍ସନ ନୁହେଁ, ହେଭି ହେଭି କଲେକ୍ସନ ହେ। ସେଟା ବି ସାବିତ୍ରୀ ସ୍ପେସିଆଲ। ଦେଖୁନ୍, ଗୁଠେ କଲା ସୂତା ନେନ ଇଥି। ଏଟା ରହବା ମାତ୍ର 8500 ଟଙ୍କାରେ। 8500। ଦେଖୁନ୍, ଆପଣମାନଙ୍କର ଲାଗି ପୁରାପୁରି ଲେଟେଷ୍ଟ। ତାର ବାଦେ ଇ ଶାଢ଼ୀ ଦେଖୁନ୍, ଏଟା ଗୁଟେ ମତେ ନୂଆ ଲାଗୁଛେ, ମୁଇଁ ଏଟା ଫାର୍ଷ୍ଟ ଟାଇମ୍ ଦେଖୁଛେଁ। ଦେଖୁନ୍, ଡବଲ ଧଡ଼ି, ଡବଲ ଧଡ଼ିରେ ଲହରୀ ସପ୍ଟା। ଦେଖୁନ୍, ପୁରା ଶାଢ଼ୀର ଲୁକ୍, ପୁରା ଭେରାଇଟି ଦେଖି ପାରୁଛନ୍। ୱାଓ, ଗୁଟା ମୟୂରୀ, ଗୁଟା ମୟୂରୀର ଆପଣମାନେ ବାନ୍ଧ ଦେଖୁନ୍ କେନ୍ତା ରହୁଛେ। ଦେଖୁନ୍, ଇ ସବୁ ଛପେଇ ନୁହେଁ, ପ୍ରିଣ୍ଟେଡ୍ ନୁହେଁ, ସବୁ ହାତ ବୁନେଇ ହ୍ୟାଣ୍ଡଲୁମ୍ ଶାଢ଼ୀ ଆଏ। ଏଟା ମାତ୍ର 7800 ଟଙ୍କା। 7800 ଟଙ୍କା। ଦେଖୁନ୍ ଶାଢ଼ୀ, ଆରେ ବାହ, ଏକ ସେ ଏକ କଲେକ୍ସନ ମାନେ ଦେଖଉଛନ୍ ସନ୍ତୋଷ ଭାଇ। ତ ଚଉଡ଼ା, ପୁରା ଚଉଡ଼ା ସପ୍ତା କାମ ଆସବା। ଆଚ୍ଛା, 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 ଆଚ୍ଛା। ସେଇ ଛଅ ଧଡ଼ି ରହିଛି। ଆଚ୍ଛା, ହେଇ ଛଅ ଧଡ଼ି, ମୁଇଁ ଡବଲ ଧଡ଼ି ବୋଲୁଥିଲି, ସେତାନୁ ବି ବଢ଼ିକିରି କଲେକ୍ସନ। ଅରେଞ୍ଜ କଫି କଲର ଦେବା, ଗୋଲ୍ଡେନ ବର୍ଡର ଦେବା, କେତେ ମାନେ ସଫା ସଫା ଅଛି, ପୁରା ବଢ଼ିଆ ଦିଶବା। ମାଇଣ୍ଡ ବ୍ଲୋଇଂ, ଜବରଦସ୍ତ କଲର, ଦେଖୁନ୍ କମ୍ବିନେସନ। ଆଞ୍ଚଲ ପୁରା ସଫା ସଫା ରହିବା। ଆଉ ଏଟା ହେ ବ୍ଲାଉଜ ପିସ୍ ୱାର୍କ ହେ। ଆଚ୍ଛା, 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 ସେଟା ଗୁଟେ ବଟରଫ୍ଲାଏ ଲେଖା ପ୍ୟାଟର୍ନ ରହୁଛେ। ଡିଜାଇନର ବ୍ଲାଉଜ ପିସ୍ ମିଲବା। ଡିଜାଇନର ବ୍ଲାଉଜ ପିସ୍। ଦେଖୁନ୍, ଏରା ଗେରା କଲେକ୍ସନ ନୁହେଁ, ପୁରା ବ୍ଲାଉଜ ପିସ୍ ୱାର୍କ ବାଲା ଭେରାଇଟି ହେ। ଆଚ୍ଛା, ଇଟା କେତେ ରେ ଯୁଗାବେ ଆମକୁ? ଏଟା ମାତ୍ର 9100 ଟଙ୍କା, ବ୍ଲାଉଜ ପିସ୍ ୱାର୍କ ବାଲା। ଆଚ୍ଛା, ଆଚ୍ଛା, 9100, ବ୍ଲାଉଜ ପିସ୍ ୱାର୍କ ସହିତ। ଇଟା ଦେଖୁନ୍, ରାନୀ କଲରରେ ଆପଣଙ୍କୁ ବହୁତ ବଢ଼ିଆ ଲାଗ୍ବା। ଆଉ ତିନ୍ କିସମର ସପ୍ତା ପଡ଼ିଛେ ଦେଖୁନ୍, ଧଡ଼ିର ବାନ୍ଧରେ। ଟିକେ ପାଖୁ ଦେଖୁନ୍, ଆଞ୍ଚଲଟା ଦେଖୁନ୍, ଶର୍ମି ଯିବେ, ଯେତେ ତାରିଫ କଲେ ବି କମ୍ ହେ। ଆଉ ବ୍ଲାଉଜ ପିସ୍ ବି ରହିବା। ବ୍ଲାଉଜ ପିସ୍ ବି ରହୁଛେ। ବଢ଼ିଆ, ବଢ଼ିଆ। ଛଅଟା ବର୍ଡର ଆସବା ବ୍ଲାଉଜ ପିସ୍‌ରେ ବି। ବହୁତ ବହୁତ ଧନ୍ୟବାଦ ସନ୍ତୋଷ ଭାଇକୁ ଏତ୍କି ଡିଟେଲ ଶାଢ଼ୀ ପ୍ରେଜେଣ୍ଟ କରବା ଲାଗି। ଦେଖୁନ୍, କେନ୍ତା ଦିଶୁଛେ। ଏଟା ରହିବା ମାତ୍ର 9900 ଟଙ୍କା। 9900 ଟଙ୍କା। ଦେଖିଲେ, ଦେଖୁନ୍ ଇ ଶାଢ଼ୀ। ୟେସ୍, ୟେସ୍। ଦେଖୁନ୍ କେତେ ସଫା ଅଛି। ଇ କଲେକ୍ସନ ଦେଖବା ଲାଗି ଆଖି ତରସୁଥିଲା, ଖୋଜୁଥିଲା। ଦେଖୁନ୍, ଓ ଭାଇ, କଲେକ୍ସନ ଦେଖୁନ୍, ପୁରା ହାର୍ଟ ଟଚିଂ। ଦେଖୁନ୍, ବଡିଟା ଟିକେ, ଇତାର ମାନେ କାମଟା ଟିକେ ଜୁମ୍ କରିକି ଦେଖିଦେବେ କେନ୍ତା ଦିଶବା, ପୁରା ସଫା କାମ ଦିଶବା। ଦେଖୁନ୍, ସୁପର ଫାଇନ୍ ୱାର୍କ ହେଇଛେ। ଏଟା ରହବା, ଏଟାର ପ୍ରାଇସଟା ମାତ୍ର 9500 ଟଙ୍କା। 9500। ଦେଖୁନ୍, ଇ ସବୁ କଲେକ୍ସନ ପାଇବାର୍ ଲାଗି ଆପଣମାନଙ୍କୁ ସଠିକ୍ ଆଡ୍ରେସରେ ଆଇବାକେ ପଡ଼ବା। ସନ୍ତୋଷ ଭାଇ, ରିପିଟ୍ କରିଦେବେ ନିଜର ଆଡୁ। ଆଡ୍ରେସଟା, ଆମର ଦୁକାନର ନାଁ ସନ୍ତୋଷୀ ହ୍ୟାଣ୍ଡଲୁମ୍, ମୁଇଁ ସନ୍ତୋଷ ମେହେର। ଆମର ଆଡ୍ରେସଟା ହେବା ବଡ଼ ବଜାର ଛକ, କୁଷ୍ଟାପଡ଼ା। ଆପଣମାନେ ସମଲେଇ ମନ୍ଦିର ପାଖକେ ଆସବେ, କଲ୍ କରବେ, ଆରାମସେ ମୁଇଁ ଗାଇଡ୍ କରିଦେମି, ଆପଣମାନେ ଆରାମସେ ଆସିପାରିବେ। ପୁରାପୁରି। ସମଲେଇ ମନ୍ଦିର ମାତ୍ର 50 ମିଟର, ଚାଲି ଚାଲିକି ଆସିଯିବେ। ଚାଲି ଚାଲି ଆସିବେ। ପୁରାପୁରି କ୍ଲିୟର ହିସାବେ ବତେଇ ଦେଇଛନ୍ ସନ୍ତୋଷ ଭାଇ, ଆପଣମାନେ ପୁରା ଆରାମସେ ସହଜେ ପହଞ୍ଚିବେ। ଏ ଟାଇପର ଏଟା କମ୍ କମ୍ ଦାମରେ ବି ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍ କଲେକ୍ସନ, ପୁରା ଇ ଟାଇପର କଲେକ୍ସନ ହେ, ବାକି ଇଟା ଟିକେ କମ୍ ପଡ଼ବା। ଆଞ୍ଚଲ ସାଇଡ୍। ଆଉ ଏଟା ଫୁଲ୍ ବଡି। ଫୁଲ୍ ବଡି। ଦେଖୁନ୍, କେତେ ସୁନ୍ଦର କଲେକ୍ସନ। ଏନ୍ତା ପ୍ରାଇସ୍ ଅଛି, ଏନ୍ତା ଆପଣ ଅଫର ଡିସକାଉଣ୍ଟ ମିଳିଯିବ ମାତ୍ର 6900 ଟଙ୍କା। ନାଇଁ, ନାଇଁ, ବିଲକୁଲ ବିଶ୍ୱାସ ନାଇଁ ହେବାର। 6900 ଟଙ୍କା। 6900। 6900। ଖେଚଡ଼ ବାଜଡ଼ ଆଏ କି କେନ୍ତା? ବିଲକୁଲ ନାଇଁ, ଆପଣମାନେ ସ୍କ୍ରିନଶଟ ନେଇକି ଘରକେ ଆସବେ, ଏଇ ଶାଢ଼ୀ ପୁରା 6900ରେ ନେଇକି ଯିବେ। ଆଚ୍ଛା, ଦେଖୁନ୍, ସ୍କ୍ରିନଶଟ ନେଇକିରି ଆସବେ, ଭୁଲବେ ନାଇଁ, ନାହେଲେ ଆପଣମାନଙ୍କୁ ଇ ଶାଢ଼ୀ ଇ ରେଟ୍ରେ ନାଇଁ ମିଲେ। ସ୍କ୍ରିନଶଟ ନେଇକିରି ଆସବେ। ଦେଖୁନ୍ ଏଇଟା। ଦେଖୁନ୍ ଭେରାଇଟି ଦେଖି ପାରୁଛନ୍ ଆପଣମାନେ। ଭାବି ନାଇଥିବେ କି ସନ୍ତୋଷ ଭାଇନେ ଏନ୍ତା ଏନ୍ତା କଲେକ୍ସନ ବି ଅଛେ। ଦେଖୁନ୍, ସବୁ ଏକ୍ସପ୍ଲୋର ହେଇଗଲା, ଏକ୍ସପୋଜ ହେଇଗଲା। ଦେଖୁନ୍, ସନ୍ତୋଷ ଭାଇନୁ କେନ୍ତା କେନ୍ତା କଲେକ୍ସନ ଅଛେ। କି ବଡ଼ ଆଞ୍ଚଲ ଦେବା ପୁରା। ଛଅ ବର୍ଡରରେ କାମ ହେଇଛେ। ଛଅ ବର୍ଡରରେ, ମାନେ ଫୁଲ୍ ବ୍ରାଇଡାଲ କଲେକ୍ସନ ଦେଖୁନ୍। ଏଟା ରହିବା ମାତ୍ର 6200 ଟଙ୍କାରେ। 6200 ଟଙ୍କା। ମୋର୍ ସାଙ୍ଗେ ଜୁଡ଼ି ହେଇକି ରହୁନ୍। ଦେଖୁନ୍ ଇ ଭେରାଇଟି, ଦେଖୁନ୍ ଭେରାଇଟି। ବାଛି ବାଛି ପୁରା ସଫା ସଫା କାମ ହେଇଛେ। ଆଚ୍ଛା, ଆଚ୍ଛା। ମାନେ ଦେଖୁନ୍, ଆପଣମାନେ ସନ୍ତୋଷ ଭାଇନୁ ଯଦି ନେବେ, ଆପଣମାନଙ୍କୁ ବାଛବାର ବି ଟେନସନ୍ ନାଇଁନ କି କ୍ୱାଲିଟି କେନ୍ତା ବାହାରିବା, ସେତାର ଡର ବି ନାଇଁନ। ଆଞ୍ଚଲ ସାଇଡ୍ ଦେଖୁନ୍, ପୁରା କି ବଡ଼ ଆଞ୍ଚଲ ଦେବା। ତାପରେ ଏଟା ତାର ଫୁଲ୍ ବଡି। ଦେଖୁନ୍, ଫୁଲ୍ ବଡିର ୱାର୍କ। ଆଚ୍ଛା। 7400। 7400। ହରି ଅପ୍, ହରି ଅପ୍, ଦୌଡ଼ି ଦୌଡ଼ି, ନର୍ଦି ନର୍ଦି ପହଞ୍ଚୁନ୍ ସନ୍ତୋଷ ଭାଇ ଘରକେ ଇ ସବୁ କଲେକ୍ସନ ପାଇବାର ଲାଗି। ପୁରା ୟୁନିକ୍ କଲେକ୍ସନ। ପୁରା ୟୁନିକ୍ କଲେକ୍ସନ। Colour combination. ଦେଖୁନ୍, ଆପଣମାନେ ସନ୍ତୋଷ ଭାଇ ଘରୁ ଇ କଲେକ୍ସନ କେବେ ଦେଖି ନାଇଁ ଥିବେ କି କେନ୍ସି ବେପାରୀ ଆଜ୍ଞାକର ଘରୁ ବି ଦେଖି ନାଇଁ ଥିବେ। ଦେଖୁନ୍ ଭେରାଇଟି। ଆଞ୍ଚଲ ସାଇଡ୍। ଇ ସବୁ କଲେକ୍ସନ ମାର୍କେଟରେ ବହୁତ ଦେଖବାକେ ମିଲୁଛେ ଇ ଟାଇପର, ଇଟା ନୂଆ ହେ। କଲର କମ୍ବିନେସନ ପୁରା ବଢ଼ିଆ ଦିଶବା। ୱାଓ, ହାତୀ ଦେଖୁନ୍, ପୁରା ସଥର ହାତୀ ଆପଣମାନେ ବଲବେ। ମାତ୍ର 7900 ଟଙ୍କାରେ ଅଛି। 7900 ଟଙ୍କା। ଭିଡ଼ିଓ ବହୁତ ଇଣ୍ଟରେଷ୍ଟିଂ ହଉଛେ ଆପଣମାନେ। ଆଜିର ଏଇଟା ପୁରା ସ୍ପେଶାଲ କଲେକ୍ସନ ହେ। ଇଟା ତ ମୁଇଁ ମାନେ ଝଲକ ଦେଖୁନ୍ ସାର୍, ଜାନି ପକାଲିନ। ଇ ଶାଢ଼ୀ ବହୁତ ପ୍ରଚଳିତ ଶାଢ଼ୀ ହେ, ବହୁତ ଡିମାଣ୍ଡିଂ କଲେକ୍ସନ ହେ, ବଟ୍ ପ୍ରାଇସ୍ ଟିକେ ହାଇ ରହୁଛେ ମାର୍କେଟରେ। ମୋର୍ ଜାନବାରେ 12,500 ତକ୍ ଆସୁଛେ। ଏଟା ତାର ଆଞ୍ଚଲ ସାଇଡ୍ ରହବା। ଆପଣମାନେ ଟିକେ ୱେଟ୍ କରୁନ୍, ଆମେ ଇତାର ସଠିକ୍ ଦାମ ଜାନମା। ମାର୍କେଟରେ ଇତାର ଭ୍ୟାଲୁ 12,500, 13,000 ରହୁଛେ। ଦେଖୁନ୍ ଭେରାଇଟି। ବାକି ସନ୍ତୋଷ ଭାଇ, କାଣା ରେଟ୍ ଲଗାବେ ଆମର ଲାଗି? 11,400 ମାତ୍ର। ବାଇଜତ ମିଲବା ଇ ରେଟ୍ରେ? ପୁରା 11। ଆଉ ଯଦି ଇ ରେଟ୍ ନାଇଁ ମିଲଲା ବେଲେ? ପୁରା ମିଲବା, ଆପଣମାନେ କମେଣ୍ଟ କରବେ କି ନାଇଁ। ଚଲୋ ଫିର୍ ଠିକ୍ ହେ। ଦେଖୁନ୍ ଇ ଶାଢ଼ୀ, ତ ଆପଣମାନଙ୍କୁ ଇ ଶାଢ଼ୀ ଯାହାକୁ ମିଲବା, ପ୍ଲିଜ୍ ଗୋଟେ ପ୍ୟାରା ସା କମେଣ୍ଟ କରି ଜଣାବେ। ଆଉ ଦେଖମା ଇ ଶାଢ଼ୀ। ଟିକେ ଟିକେ କରି। ଦେଖୁନ୍, ଓ ମାଇ ଗଡ୍, ଲୁକ୍ ସୋ ବ୍ୟୁଟିଫୁଲ୍ ହେଇଛେ। ଦେଖୁନ୍, ଧଡ଼ି ସପ୍ଟା, ଡବଲ ଡବଲ ଧଡ଼ି ସପ୍ଟା, ଆଞ୍ଚଲଟା ଦେଖୁନ୍। ଆଞ୍ଚଲ ସାଇଡ୍ ରହିବା। ହଁ, ହଁ, ହଁ। ଚଉଡ଼ା ବର୍ଡର ଆସିବ। ଚଉଡ଼ା ବର୍ଡର, ଆପଣମାନେ ନୋଟିସ୍ ନାଇଁ କରିଥିବେ। ଚଉଡ଼ା ବର୍ଡର, ତାର ଉପରେ ଫେର ସପ୍ଟା କାମ ରହିବା। ଦେଖୁନ୍, ବାନ୍ଧ ପଡ଼ିଛି, ତାର ଉପରେ ସପ୍ଟା ପଡ଼ିଛି, ଫୁଲ ବଡିରେ ପେପର ୱାର୍କ ରହୁଛେ। 6200 ମାତ୍ର। ଦେଖୁନ୍, ଆପଣମାନେ ବିଶ୍ୱାସ ନାଇଁ କରୁଥିବେ, 6200 ଟଙ୍କା। ଦେଖୁନ୍, ଇ ଭେରାଇଟି। ଡବଲ ଧଡ଼ି ଉପରେ ସପ୍ଟା କାମ। କାମ ଟିକେ ଦେଖିବେ ପୁରା ସଫା ସଫା। ମାର୍କେଟରେ ପାଇଯିବେ, ଲେକିନ୍ ଏଟା ଫର୍ଷ୍ଟ ପିସ୍ ହେ। ମାର୍କେଟରେ କପି ପାଇଯିବେ, କପି ପାଇଲେ କାମ ଟିକେ ଯେନ୍ତା ହେଲେ ବି ମାନେ ଇଆଡ଼ ସିଆଡ଼ ହେବା। ହଁ। ଆଚ୍ଛା, ଏଟା ଫର୍ଷ୍ଟ କପି ହେ? ସବୁ ଫର୍ଷ୍ଟ ପିସ୍ ହେ। ଆଚ୍ଛା, ଆଚ୍ଛା, ଫର୍ଷ୍ଟ କପି କଲେକ୍ସନ। ଦେଖୁନ୍, ଆପଣମାନଙ୍କୁ ହୁଏତ ସେକେଣ୍ଡ କପି ମିଲି ଯାଇପାରେ, ବଟ୍ ଇ କ୍ୱାଲିଟିରେ, ଇ ପ୍ରାଇସ୍‌ରେ ମୋର୍ ହିସାବେ ଇମ୍ପସିବଲ୍। ଫୁଲ୍ ବଡି ଏନ୍ତା ଦିଶବା, ଏଟାର ପ୍ରାଇସ୍ ରହିବା ମାତ୍ର 7100 ଟଙ୍କା। 7100 ଟଙ୍କା, 7100 ଆପଣମାନଙ୍କୁ ପଡ଼ବା। ତାହେଲେ ଡବଲ ଧଡ଼ି କଲେକ୍ସନ ମାନେ ଦେଖିଦେମା। ଦେଖୁନ୍, ଡବଲ ଧଡ଼ି ଭେରାଇଟି। ଓ ଭାଇ, ଇତାର କ୍ରେଜ୍, ଇତାର ଡିମାଣ୍ଡ, ଇତାର ଚାହିଦା, ଇତାର ଲୋକପ୍ରିୟତା ମୁଇଁ କାଣା କହେମି? ଆଞ୍ଚଲ ଦେଖୁନ୍। 2 ବରଷ ହେଇଗଲା ଡବଲ ଧଡ଼ି, ଡବଲ ଧଡ଼ି। ଇହାଦେ ବି ଡିମାଣ୍ଡରେ ଅଛେ ଲୋକ। ଆଜି ବି ଡିମାଣ୍ଡରେ ଅଛେ। 6000 ଟଙ୍କା। 6000। ଦେଖୁନ୍, ଆଜି ବି ଡିମାଣ୍ଡରେ ଅଛେ ଡବଲ ଧଡ଼ି। ଯେନ୍ କଲର ଖୋଜବେ ମିଲବା। ଆରେ ବାହ! ଅରେଞ୍ଜ, 6000 ଟଙ୍କା। ଅରେଞ୍ଜ ଗ୍ରୀନ୍, 6000। ୱାର୍କ ଦେଖୁନ୍। ପୁରା ୟୁନିକ୍। ପୁରା ୟୁନିକ୍। ଏଟା କେନ୍ତା ମାନେ ଡାଜଲିଂ ଆସୁଛେ, ଅଲଗା ଅଲଗା କଲର ବାହାରବା। ୱାଓ, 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 ଦେଖୁନ୍, ଡୁଏଲ ଟୋନ୍ ସାଇନିଂ। ୟୁନିକ୍ କଲରରେ ଅଛେ, ସର୍ଫ କଲର କହେସନ୍ ଏଟା। ହଁ, ହଁ, ହଁ। ସାଇନିଂ ଦେଖୁନ୍, ପୁରା ଟାଇଟ୍ ବୁନା ରହୁଛେ, ଆଉ ଇଥି ପାଟ ଶାଢ଼ୀର କଲର ଦିଆହେଇଛେ। ଏଟା ତାର ଆଞ୍ଚଲ ରହିବା। ଆଉ ଦେଖୁନ୍ ଏଟା, ଲାଇଟ୍ କଲର ମାନେ ଡବଲ କଲର ବାହାରୁଛେ। ଦେଖୁନ୍, dual tone shining collection. Same 6000। Same 6000, ଗୁଟେ ଶାଢ଼ୀରେ ଡବଲ କଲରର ଫାଇଦା। ଦେଖୁନ୍, ଇ ଭେରାଇଟି। Blue colour. Yes, ଦେଖୁନ୍, ଇ କଲେକ୍ସନ ହିଁ ଦେଖବାକେ ଚାହୁଁଥିଲା ଆଖି। ଦେଖୁନ୍, ଟି ବ୍ଲୁ ଆଉ ଦେଖୁନ୍ ରେଡ୍‌ରେ। ସେମ୍ 6000। ସେମ୍ 6000। ପୁରା ଦେଖୁନ୍, ଚକ୍ କରୁଛେ, ଦନାନ କରୁଛେ, ଆପଣମାନେ ଦେଖି ପାରୁଛନ୍ କାମ କେନ୍ତା ରହୁଛେ। Pink colour. Pink. Double ଧଡ଼ି ଯେନ୍ କଲର ଖୋଜବେ ସବୁ ମିଲବା। ସବୁ କଲରରେ ମିଲିଯିବା। ଦେଖୁନ୍ ଶାଢ଼ୀର ଲୁକ୍। ପାଟ, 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 ଆଉ ଘିନା ନାଇଁ ଲାଗେ, ପାଟର ପଇସା ବଞ୍ଚଲା। 6000 ଟଙ୍କା। 6000 ଟଙ୍କା। ଏକ ସେ ଏକ ଏକ୍ସକ୍ଲୁସିଭ ଭେରାଇଟି ଦେଖୁନ୍। ଦେଖୁନ୍, ଅରେଞ୍ଜରେ ବ୍ଲୁ। ଅରେଞ୍ଜରେ ବ୍ଲୁ। ଜବରଦସ୍ତ ଦିଶବା ପୁରା। ଓ ଭାଇ, ଦେଖୁନ୍, ଆର୍ ଟୁନ୍ ନାଇଁ ଫିଟବାର ଭେରାଇଟି ଦେଖୁନ୍। ଆଞ୍ଚଲ ସାଇଡ୍। ହଁ, ସମ୍ବଲପୁରୀ। ଦେଖୁନ୍, ବିଶ୍ୱ ପ୍ରସିଦ୍ଧ କଲେକ୍ସନ, ହାତ ବୁନା ସମ୍ବଲପୁରୀ ଶାଢ଼ୀ। ଆଚ୍ଛା, ଆଚ୍ଛା, ଇଟା ଟିକେ କଷ୍ଟଲି ପଡ଼ବା ସନ୍ତୋଷ ଭାଇ। ସେମ୍ 6000। ସେମ୍ 6000। ଲୁଟି ନଉନ୍ ଇ ସବୁ ଭେରାଇଟି। ମତେ ନାଇଁ ଲାଗବାର ଇ ସବୁ କଲେକ୍ସନ ବେଶୀ ବେଲ ତକ୍ ରହେବା, ସନ୍ତୋଷ ଭାଇ। ସେମ୍ 6000। ସେମ୍ 6000। ସେମ୍ 6000 ରହେବା ଇଟା। ଦେଖୁନ୍, ଡବଲ ଧଡ଼ି କଲେକ୍ସନ ଆହୁରି ବି ଅଛି। ଯେନ୍ କଲର ଖୋଜବେ ମିଲବା, ଦେଖୁନ୍, ବ୍ଲୁ। ଆଚ୍ଛା। Blue red. Blue red ତ ତାର ସମ୍ବଲପୁରୀର ଖାସ୍ କଲର ହେ। ସେମ୍ 6000। ସେମ୍ 6000। ସେମ୍ 6000 ଆପଣମାନଙ୍କୁ ଲାଗବା। ଇଟା ଗୋଟେ। ଦେଖୁନ୍, ଆରେ ରେ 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 ରେ, ଦେଖୁନ୍, ଏତେ ଉଷାର ଧଡ଼ି। ଦେଖୁନ୍, ଯଦି ଟେପ୍‌ରେ ମାପବେ, ପୁରା 10 ଇଞ୍ଚରୁ କମ୍ ନାଇଁ ହୁଏ। ଆଞ୍ଚଲ ବି ପୁରା ବଢ଼ିଆ ରହେବା, ଚଉଡ଼ା ଧଡ଼ି ବି ଡିମାଣ୍ଡରେ ଅଛେ। ହଁ। ଦେଖୁନ୍। ଏତାର ପୁରା ଫାଇନ୍। ଓ ଭାଇ, ଦେଖୁନ୍। ବାଛି ବାଛି ଅନା ହେଇଛେ। ବାଛି ବାଛି ଅନା ହଉଛେ, ପୁରା ଫାଇନ୍ କଲେକ୍ସନ, ପୁରା ଟାଇଟ୍ ବୁନା କଲେକ୍ସନ। 7000 ଟଙ୍କା। ଇଟା 7000 କଷ୍ଟ ପଡ଼ବା ଆପଣମାନଙ୍କୁ। ଦେଖୁନ୍ ଭେରାଇଟି, ସାବିତ୍ରୀ ସ୍ପେଶାଲ କଲେକ୍ସନ। ଦେଖିଦେମା ଇଥି କାମ କେନ୍ତା ରହୁଛେ। ଏଟା ଫୁଲ୍ ବର୍ଡରରେ। ତ ସମସ୍ତଙ୍କୁ ମୋର ଅନୁରୋଧ ହେ, ଆପଣମାନେ ଟିକେ ଜଲଦି ଜଲଦି ଯୋଗାଯୋଗ କରବାକେ ଚେଷ୍ଟା କରବେ। ଦେଖୁନ୍, ଭିଡିଓ ଅପଲୋଡ ହୋନ୍ ସାର୍ ମିଲବା ନାଇଁ ମିଲବା କହେବାଟା ମୁସ୍କିଲ ହେ। ମାତ୍ର 5000। 5000 ଟଙ୍କା। ଦେଖୁନ୍ କଲେକ୍ସନ। ଓ ଭାଇ, ସନ୍ତୋଷ ଭାଇ ମାନେ ତାର ତାର ଉପରେ, ତାର ତାର ଉପରେ ଚୋଟ ମାରୁଛନ୍। ଦେଖୁନ୍, ପୁରା ଘାୟଲ କଲା ଲେଖେ କଲେକ୍ସନ। ମେହେନ୍ଦୀରେ ଅରେଞ୍ଜ। ଆଞ୍ଚଲ ବ୍ଲାଉଜ ପିସ୍ ଦୁଇଟା। ଆଚ୍ଛା, ଆଞ୍ଚଲ ସହିତ ଆସୁଛେ। ଏ ବ୍ଲାଉଜ ପିସ୍ ସହିତ ଆସୁଛେ। 4500। ସନ୍ତୋଷ ଭାଇ, ନାଇଁ ଶୁଭଲା। ଡବଲ ଧଡ଼ି, ଫୁଲ୍ ଧଡ଼ି ମାତ୍ର 4500। 4500। ଏ ଦେଖୁନ୍, ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ ମାତ୍ର 4500 ଟଙ୍କା। ଦେଖୁନ୍, ଇଟା ତ ପୁରା ଚମକ ଦମକ ବାଲା ଭେରାଇଟି ହେ। ଦେଖୁନ୍, ଧଡ଼ିକେ ଆପଣମାନେ ମନ ତନ ଧ୍ୟାନ ଦେଇକରି ଦେଖୁନ୍, ଚମକ ତ ଆପଣମାନେ ଦେଖିକରି ଜାନି ପାରୁଛନ୍। ଆଞ୍ଚଲ ଦେଖୁନ୍, ଯେନ୍ତା ହେଭି କାମ ବଡି, ହେନ୍ତା ହେଭି କାମ ଆଞ୍ଚଲର। ହଁ। ଏଟା ରହେବା ମାତ୍ର 4700। 4700 ଟଙ୍କା। ଦେଖୁନ୍। ହଁ। କ୍ୱାଲିଟି ଟିକେ ଦେଖୁନ୍। କ୍ୱାଲିଟି। ହଁ। ପୁରା ଫାଇନ୍ କ୍ୱାଲିଟି ରହୁଛେ। ଆଚ୍ଛା, ଦେଖୁନ୍। ଫାଇନ୍ କ୍ୱାଲିଟି ରହେବା। ଟିକେ ଲପେଇ ଦିଅ ତ। ଏ ଦେଖୁନ୍, ଓ ଭାଇ, ଏତ୍କି ଟାଇଟ୍ ବୁନା। ପୁରା ଟାଇଟ୍ ବୁନା, କାମ ବି ପୁରା ସଫା ସଫା। ସଫା କାମ ଦେଖୁନ୍, ବିଲକୁଲ ବି ମାନେ ଜାଲି ଜାଲି ନାଇଁ ନ। ମାନେ ଦେଖୁନ୍, କହେସନ୍ ସମ୍ବଲପୁରୀ ଧୁଇଲା ପରେ ଟିକେ ସିଙ୍କ୍ ହେଇଯାଏସି, ଛୋଟ୍ ପଡ଼ି ଯାଏସି। ବିଲକୁଲ ଏଟା ନା ହୁଏ। ବାକି ମୋର୍ ହିସାବେ ଇ ଶାଢ଼ୀ ଯେତ୍କି ଟାଇଟ୍ ବୁନା ହେଇଛେ, ଧୁଇଲା ପରେ ବି ସିଙ୍କ୍ ନାଇଁ ହୁଏ। ଦେଖୁନ୍। ଆଉ ଏଟା ତ ଫୁଲ୍ ବଡି। ଦେଖୁନ୍। ଇଟା ତ ଏଟା ରହେବା 5500 ଟଙ୍କା। ସତେ? ଲୋକ୍ କହେସନ୍ କମ୍ରେ ବି ମିଲୁଛେ, କମ୍ରେ ଆମର୍ ପାଖେ ବି ଅଛେ। ଆଚ୍ଛା। ଲେକିନ୍ ଆପଣମାନେ ଡିଫରେନ୍ସ ଜାନୁନ୍ କାଣା? ଏଟା ରହେବା 5500, 4500 ବି ଡବଲ ଧଡ଼ି ଆସୁଛେ। ଆସୁଛେ। ଦୁଇଟା ଡିଫରେନ୍ସ ରହେବା ବହୁତ। ଆଚ୍ଛା, ଆଚ୍ଛା, ଆଚ୍ଛା। କ୍ୱାଲିଟିର ଡିଫରେନ୍ସ। ଆପଣମାନେ ଭଲସେ ନୋଟିସ୍ କରୁନ୍, ଦେଖୁନ୍, ଡବଲ ଧଡ଼ି ଯେନ୍ ପଡ଼ିଛେ, ସେଟା ସୂତାରେ ୱାର୍କ ହେଇଛେ। ଆଉ ତାର ବାଦେ ରୁଦ୍ରାକ୍ଷ ଡିଜାଇନ ହେଇଛେ। ଲାଇଟ୍ କଲର୍ ବି ବହୁତ ମାଙ୍ଗସନ୍। ଲାଇଟ୍ କଲର୍ ବି ଅଛି। ଏ ଦେଖୁନ୍, ଯେନ୍ତା ୱାର୍କ ହେନ୍ତା ଦାମ। ଏଟା ଦିଶବା ଦେଖୁନ୍। ଦେଖୁନ୍, ଇଥି ପାଟ ସୂତାର କାମ ହେଇଛେ, ସେଥି ମାଛ ଆଉ ରୁଦ୍ରାକ୍ଷ ପଡ଼ିଛେ। ଫୁଲ୍ ଗର୍ଜିୟସ୍ ଦିଶବା ପୁରା। ଇଥି କାମ ଅଧିକା ହେଇଛେ, ତ ଅବଭିୟସଲି ଇତାର ଦାମ ବି ଟିକେ ଅଧିକା ରହେବା। ଦେଖୁନ୍, ସବଟା ବି ରହୁଛେ। ସେ ମାଛ ବର୍ଡର, ଏଟା 6000 ଟଙ୍କା ପଡ଼ବା। 6000 ଟଙ୍କା। ତ ଇଟା ହିଁ ଫର୍କ ହେ ସମ୍ବଲପୁରୀର, କଲର୍ର କ୍ୱାଲିଟି ବି ରହୁଛେ। ଦେଖୁନ୍। ହଁ, ଦେଖୁନ୍, ପୁରା ୟୁନିକ୍। ଆପଣମାନକୁ ନା ମାର୍କେଟକେ ଯିବାର ଅଛେ, ନା ଦୁକାନ ବଜାର ଶୋରୁମକେ ଯିବାର ଅଛେ। ଦେଖୁନ୍, ଆପଣମାନେ ଡାଇରେକ୍ଟ ଆସୁନ୍ ସନ୍ତୋଷ ଭାଇ ନିକେ। ସନ୍ତୋଷ ଭାଇ ବାଛି ବାଛି ଦେଖଉଛନ୍। ଦେଖୁନ୍। ଏଟା ରହେବା 5800 ଟଙ୍କାରେ। 5800 ଟଙ୍କା। ଦେଖିଲେ, କଲେକ୍ସନ୍ ନୁହେଁ ସରେ, ଆଉ ବି ବହୁତ ସାରା ବାକି ଅଛେ। ଦେଖୁନ୍ ଇ ଭେରାଇଟି। ଯେନ୍ଟା ହାତେ ବାଜବା। ଦେଖୁନ୍, ଓ ଭାଇ, ପୁରା ଲେଜର ୱାର୍କ। ଦେଖୁନ୍, ପୁରା ସଫା ସଫା କାମ ରହୁଛେ। ଆଞ୍ଚଲ ବି ଦେଖୁନ୍ କେନ୍ତା ଦିଶବା ଟିକେ। ମାଇ ଗଡ୍। ଶାଢ଼ୀର ଆଞ୍ଚଲ ଭଲ୍ ଦିଶେ, ଶାଢ଼ୀ ଭଲ୍ ଦିଶେ। ଆଚ୍ଛା। ଦେଖୁନ୍, ତ ଆପଣମାନେ ଶାଢ଼ୀ ଘିନୁଛନ୍, ଦେଖି ଚାହିଁକିରି ଘିନବେ, କଲର, ବୁନାର କ୍ୱାଲିଟି ରହେସି। ମାତ୍ର 5300ରେ ଆପଣମାନଙ୍କୁ ଦେଖୁନ୍ ଛଅ ଧଡ଼ି ମିଲବା। 5300, 5300ରେ ଛଅ ଧଡ଼ି ସମ୍ବଲପୁରୀ ଶାଢ଼ୀ, ସେଟା ଫିର୍ ଏତ୍କି ଫାଇନ୍ ୱାର୍କରେ। ହଁ, 5300। 5300। ଦେଖିଲେ ଭିଡ଼ିଓ ବହୁତ ଇଣ୍ଟରେଷ୍ଟିଂ ହେବା, ବହୁତ ଇଣ୍ଟରେଷ୍ଟିଂ ହେବା, ଲାଷ୍ଟ ତକ୍ ୱାଚ୍ କରୁନ୍। ଏଟା ଗୁଟେ ଉତ୍କଳ ଲକ୍ଷ୍ମୀ ଶାଢ଼ୀ, ଡବଲ ବର୍ଡର ଅଛି। ୱେଷ୍ଟର୍ଣ୍ଣ ଓଡ଼ିଶାର ଫେମସ୍ କଲେକ୍ସନ୍, ଯେନ୍ଟା କି ସଫା କାମ, ସଫା କପଡ଼ା ପୁରା। ସଫା କାମ, ପୁରା ସ୍ମୁଥ୍ କପଡ଼ା। ହଁ। ଦେଖୁନ୍, ୱେଷ୍ଟର୍ଣ୍ଣ ଓଡ଼ିଶାର। ଏକଦମ କମ୍ରେ ବି ଆସୁଛେ। ଆଚ୍ଛା। 2600, 2800ରେ ବି ଆସୁଛେ। ହଁ। ବାକି ହେତାର କ୍ୱାଲିଟି, ତାର କ୍ୱାଲିଟି ମ୍ୟାଚ୍ କରବେ। जमीन आसमान का फर्क है। ବହୁତ ଡିଫରେନ୍ସ ଆସବା। ଏଟା ଆଞ୍ଚଲ ରହେଲା। ଦେଖୁନ୍। ଡବଲ ଧଡ଼ି କାମ ରହିଛେ। ଦେଖୁନ୍, ଏଟା ଫୁଲ୍। ଦେଖୁନ୍, ୱେଷ୍ଟର୍ଣ୍ଣ ଓଡ଼ିଶାର ୱାର୍ଲଡ ଫେମସ୍ କଲେକ୍ସନ୍। ମାତ୍ର 6400ରେ। ଏଟା 6400। 6400, ଡବଲ ଧଡ଼ି, ଉତ୍କଳ। ଆଚ୍ଛା, ଦେଖୁନ୍, ଡବଲ ଧଡ଼ିରେ ଉତ୍କଳ ଲକ୍ଷ୍ମୀ ସମ୍ବଲପୁରୀ ଶାଢ଼ୀ, ସେଟା ଫେର୍ 6400 ଟଙ୍କାରେ ଆସୁଛେ। ଦେଖୁନ୍। ଆଚ୍ଛା, କୁଠିରେ ଇଟା ଗୁଟେ ସପ୍ଟା ପଡ଼ିଛେ, ଆଉ ସେଟା କାଣା ମାଖନ୍ ଫୁଲ୍ ହେ କି ଜହ୍ନି ଫୁଲ୍ ହେ, ମୁଇଁ ଜାନି ନାଇଁ ପାରବାର୍, ବାକି ଦେଖବାକେ ବହୁତ ସୁନ୍ଦର ହେଇଛେ। ଦେଖୁନ୍। ବହୁତ ସୁନ୍ଦର, ବହୁତ ସୁନ୍ଦର ଭେରାଇଟି। ଯିଏ ବି ବ୍ୟବହାର କରବେ, ସମସ୍ତଙ୍କୁ ମାନବା। 5100 ଟଙ୍କା ମାତ୍ର। ଓ ଭାଇ, କଡ଼ା ଜବାବ ହେ, ଚ୍ୟାଲେଞ୍ଜ ହେ। 5100, 5100 ଆପଣଙ୍କୁ ଲାଗବା। ହଁ, ଦେଖୁନ୍। ଏଭରଗ୍ରୀନ୍ କଲେକ୍ସନ୍ ଏଟା। ଏଭରଗ୍ରୀନ୍। ସବୁବେଲେ ଚଲସି ଆମର। ସନ୍ତୋଷ ଭାଇଙ୍କର ଭାଇରାଲ କଲେକ୍ସନ୍ ଏଟା। ଏଟା ତିନିଟା କଲର, କଫି, ପିଙ୍କ ଆଉ ଗୋଟେ ରାମା ଗ୍ରୀନ୍। ରାମା ଗ୍ରୀନ୍। ପିଙ୍କ ଦେଖାଉଛେ। ତିନିଟା କଲରରେ ସବୁବେଲେ ସନ୍ତୋଷ ଭାଇ ପାଖେ ଇ ଶାଢ଼ୀ ଆପଣମାନେ ପାଇବେ। ପିଙ୍କ ଆଭେଲେବଲ୍ ଅଛେ, କଫି ରାମା ଗ୍ରୀନ୍ ଷ୍ଟକ୍ ଆଉଟ୍ ହେଇଗଲା। ଓ ଭାଇ, ସୋ ସ୍ୟାଡ୍। ତ ଇଟା ଗୁଟେ ହିଁ ଆଭେଲେବଲ୍ ଅଛେ? ଏଟା ଇହାଦେ ଦୁଇ ପିସ୍ ଅଛେ। ଆଚ୍ଛା, ଦୁଇ ପିସ୍ ଅଛେ। ସନ୍ତୋଷ ଭାଇ, ଇଟାର ଦାମ ଇଥର କେତେ ବଢ଼ିଛ? ଏଟା ରହେବା 5800 ଟଙ୍କା। 5800। କମିଛେ? ହଁ। ଓହୋ ହୋ, ଦେଖୁନ୍, ଦାମ ବଢ଼ବା ଜାଗାରେ ଦାମ କମିଛେ। ଦେଖୁନ୍, ଇ ଶାଢ଼ୀ। ଇଟା ଟାଇଟ୍ ବୁନା, ସଫା ସଫା କାମ। ବ୍ଲାକ୍ ରେଡ୍ରେ ପରଭା ଶାଢ଼ୀ। ଆଉ ଦେଖୁନ୍ କେନ୍ତା ଦିଶୁଛେ ଶାଢ଼ୀ। ଓ ଭାଇ, ପରଭା ଶାଢ଼ୀ ଦେଖୁନ୍। କାମ ଆପଣମାନେ ଦେଖିପାରୁଛନ୍ କେନ୍ତା ରହୁଛେ। ତ ଦେଖୁନ୍, ଧଡ଼ିଟା ଦେଖୁନ୍। ଇଟା ହଉଛେ ପୁରା ମସ୍ତ କଲେକ୍ସନ୍ ପରଭା ଡିଜାଇନ ଉପରେ। 4400 ଟଙ୍କା। 4400। 4400। ଇଟା ଦେଖୁନ୍, ଆଉ ଗୁଟେ ପିସ୍ ହ୍ୟାଙ୍ଗିଂ କରିକି ରଖା ହେଇଛେ, ଆପଣମାନେ ଚାହିଁଲେ ନେଇ ପାରବେ। ଦେଖୁନ୍। ଆଚ୍ଛା, ଦେଖମା ଲୁକ୍ କେନ୍ତା ଆସବା ଇ ଶାଢ଼ୀର। ଲୁକ୍ ଦେଖୁନ୍ ଆପଣମାନେ ଇ ଶାଢ଼ୀର, ବାବାରେ ବାବା, ଏତ୍କିରି ଉଷାର ଅଛେ କହେଲେ ମୁସ୍କିଲ ହେ ଇ ଶାଢ଼ୀ। ଦେଖୁନ୍। ଏଟା ଯେବେ ଆନଲେ ମାନେ ନାଇଁ ରହେ ବେଶୀ। ନାଇଁ ରହେବାର୍। ତୁରନ୍ତ ସେଲ୍ ହଉଛେ। ଏ ମା। ବହୁତ ଡିମାଣ୍ଡ ହଉଛେ। ଦେଖୁନ୍, ଦେଖୁନ୍, ଦେଖୁନ୍। ଆଞ୍ଚଲ ସାଇଡ୍ ରହବା। ହଁ, ଦେଖୁନ୍ କଲେକ୍ସନ୍। ଯେବେ ଆନଲେ, ଯେତେ ଆନଲେ ବି ନାଇଁ ରହେବାର୍। ମାତ୍ର 7500 ଟଙ୍କା। 7500 ଟଙ୍କା। ଦେଖଲେ? କଲେକ୍ସନ୍ ତ ବହୁତ ଅଛେ। ହଁ। ଭିଡ଼ିଓ ବେଶୀ ଲମ୍ବା ନା କରୁ। ହଁ। ଫିର୍ କଟନ ପାଟ ଭେରାଇଟି ମାନେ ଦେଖିଦେମା। ଚଲୋ, ଠିକ୍ ହେ, ଭିଡ଼ିଓକେ ଆମେ ଏଣ୍ଡ କରବାକେ ଯାଉଛୁଁ, ଆଉ ବେଶୀ କଲେକ୍ସନ୍ ଦେଖା ନାଇଁ ହୁଏ। ଆପଣମାନେ ବହୁତ ମାତ୍ରାରେ ଭିଜିଟ୍ କରବେ। ଭରି ଭରି କାମ ହେଇଛେ। ଆଚ୍ଛା, ଦେଖୁନ୍, ଗୁଟେ ଜାଗା ଫାଙ୍କା ନାଇଁନ, ଦେଖୁନ୍, ଗୁଟେ ଜାଗା ଫାଙ୍କା ନାଇଁନ। ଆଞ୍ଚଲ ସାଇଡ୍। ଆଉ ଦେଖୁନ୍, ବ୍ଲାଉଜ ପିସ୍ ଡିଜାଇନର। ଆଚ୍ଛା, ଇଟା ୱାର୍କ ନାଇଁ? ହଁ। क्या बात है! ଦେଖୁନ୍, ଆପଣଙ୍କୁ ପାଟ ଘିନବାର ଯଦି ଇଚ୍ଛା ଅଛେ, ଅରିଜିନାଲ ପାଟ, ତ ଆଉ ଆପଣମାନେ ଘିନବାର ଜରୁରତ ନାଇଁନ। ବିଲକୁଲ ମେଣ୍ଟେନାନ୍ସ ନୁହେଁ, ଘରେ କାଞ୍ଚବେ, ଇଜିରେ କାଞ୍ଚବେ, ଶାଢ଼ୀ ରେଡି। ଆଚ୍ଛା। ମାତ୍ର 6800। ମାତ୍ର 6800ରେ ଅରିଜିନାଲ ପାଟ ଲେଖେ ଭେରାଇଟି। ଛଅ ଧଡ଼ି ବ୍ଲାଉଜ ପିସ୍ ୱାର୍କ। ଆରେ ଭାଇ ଦେଖୁନ୍, ନୋଟିସ୍ କରୁନ୍, ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ। ଘରେ ଆରାମ ସେ ୱାଶ କରବେ, ଲଣ୍ଡ୍ରିକେ ୱାଶ କରି ନେବାକେ ନାଇଁ ପଡ଼େ। ଦେଖୁନ୍, କଟନ ପାଟ ଭେରାଇଟି ସବୁ ହେ। ସବୁ ଦେଖାମା, ବହୁତ ଲମ୍ବା ହେଇଯିବା, ଇହାଦେ ପାଟ କଲେକ୍ସନ। ଚଲୋ ଫିର୍ ଠିକ୍ ହେ, ଆମେ ପାଟର ଝଲକ ଇହାଦେ ଦେଖମା, ପାଟର ଭେରାଇଟି କାଣା ଅଛେ। ଦେଖୁନ୍, ଇଟା ଅରିଜିନାଲ ବାଲା? ମିକ୍ସ ଅରିଜିନାଲ ଇଟା। ଆଚ୍ଛା, ଆଚ୍ଛା, ଅରିଜିନାଲ ଲେଖେ ରହେବା। ଦେଖୁନ୍, ମିକ୍ସଡ ହେ। କେତେ ମାନେ ସାଇନିଂ ଆସବା ପୁରା ବଢ଼ିଆ। ଦେଖୁନ୍, ପୁରା ଅରିଜିନାଲ ଲେଖେ ରହେବା, ବାକି ଇଟା ଅରିଜିନାଲ ନୁହେଁ। ଦେଖୁନ୍, ମୁଇଁ କ୍ଲିୟର କରୁଛେଁ। ଆଚ୍ଛା, ସାଇଡ୍। ଦେଖୁନ୍, ୱାର୍କ, ଫୁଲ ବଡି ୱାର୍କ କଲେକ୍ସନ। ଆଚ୍ଛା। 8400। 8400। 8400 ରହେବା। ତାର ବାଦେ ଦେଖମା ଆର୍ ଗୁଟେ ଭେରାଇଟି। ଦେଖୁନ୍। ମେରୁନଟା ବି। ଦେଖୁନ୍, ଭେରାଇଟି ଦେଖୁନ୍। ଫୁଲ ବାନ୍ଧ ଉପରେ ଭେରାଇଟି, ମେରୁନରେ ଗ୍ରୀନ, ମେରୁନରେ ଗ୍ରୀନ। ଦେଖୁନ୍। ଦେଖିନେଲା। ଆଉ ଦେଖୁନ୍। ୱାଓ, ସନ୍ତୋଷ ଭାଇ ସରପ୍ରାଇଜ କରି ଦଉଛନ୍ ଆଜି। 8400। 8400 ଟଙ୍କା। ଦେଖଲେ, ବାପରେ ବାପ, ପାଟ ପୁରା ଭରିଛେ ବ୍ୟାକ୍ ସାଇଡ୍‌ରେ। ଦେଖୁନ୍, ସନ୍ତୋଷ ଭାଇ ବ୍ୟାକ୍ ସାଇଡ୍‌ରେ। 8300। 8300। ପ୍ୟାଟର୍ନ ଦେଖୁନ୍, କଲର ସିଲେକ୍ଟ କରୁନ୍। ସବୁ ଖୁଲବା ବେଲେ ବହୁତ ଲମ୍ବା ହେବା। ବହୁତ ଲମ୍ବା ହେବା। ଦେଖୁନ୍, ଆପଣମାନେ ଫଟାଫଟ ସ୍କ୍ରିନଶଟ ପଠାବେ, ନମ୍ବର ଦିଆ ହେଇଛେ, ଆଡ୍ରେସ ବି ଦିଆ ହେଇଛେ। ଏଟା ପିଓରରେ। ପିଓର। ପିଓରରେ। ଆଚ୍ଛା, ଦେଖୁନ୍, ସାଇନିଂ ଫୁଲ ଧଡ଼ିରେ ଅଛେ, ଦେଖି ପାରୁଛନ୍ ଶାଢ଼ୀର ପୁରା କାମ। ବଢ଼ିଆ କଲର, ପୁରା ଲାଇଟ୍ କଲର ଅଛେ। ପିସ୍ତା କଲର। ଆରେ ବାହ, କପର ସଲଫେଟ ଆଞ୍ଚଲ। ଦେଖୁନ୍, ଫୁଲ ଗର୍ଜିୟସ ଅରିଜିନାଲ ସମ୍ବଲପୁରୀ ପାଟ। ଆରେ ରେ ରେ ରେ, ଦେଖୁନ୍। ତାର ବଡି ସାଇଡ୍। ବଡି ସାଇଡ୍‌ଟା। ମାତ୍ର 15,800। ସନ୍ତୋଷ ଭାଇ ପୁରା ଭାବି ଚିନ୍ତିକି ରେଟ୍ ଲଗେଇଛନ୍, 15,800 ଟଙ୍କା। ଆଉ ଦେଖମା, ମଜା ଆସି ଯାଉଛେ, ଯେତେ ଦେଖୁଥିଲେ ଦେଖୁଥିମା ଲେଖେ ଲାଗୁଛେ। ଦେଖୁନ୍। କାମ ଦେଖବେ କେତେ ମାନେ ପୁରା ଭରି ଭରି କାମ ହେଇଛେ। କାମ ଦେଖୁନ୍। ଏଟା ରାଉଣ୍ଡ ଟେରାକୋଟାରେ ଆସବା, ହଁ। ହାତୀ ଡିଜାଇନ ଅଛେ। ହଁ, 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 ହଁ। ଆଞ୍ଚଲଟା ଟିକେ ଦେଖିଦେମା ପହଲା। ଆପଣମାନଙ୍କୁ ଯଦି ଲାଗୁଛେ, ପୁରା ଗର୍ଜିୟସ ଦିଶେ। ପୁରା ଗର୍ଜିୟସ ଦିଶବା। ପିଓର ପାଟ। ଯଦି ଆପଣମାନଙ୍କୁ ଲାଗୁଛେ ଇ ସବୁ କଲେକ୍ସନ ବହୁତ ମହଙ୍ଗା ରହୁଛେ, ଆପଣମାନେ ଫଟୋ ନଉନ୍ ଆଉ ମାର୍କେଟକେ ଯାଉନ୍, ଥରେ ଟାଲି କରି ଦେଖୁନ୍, ଆପଣମାନେ ନିଜେ ଜାନି ପାରବେ। 15,800। 15,800। ଆପଣମାନେ ମାର୍କେଟ ସାରା ଖୁଜି ଖୁଜି ଅଥା ହେଇଗଲେ ବି ପାଇ ନାଇଁ ପାରନ୍। ଦେଖୁନ୍, କଲେକ୍ସନ ଦେଖୁନ୍, ବାଟେ ସାରା ଚମକୁଥିବେ, ଦେଖୁନ୍, ହାଇଲାଇଟ ହଉଥିବେ, ସେ କିସମର ପାଟ ଏ। ଦେଖି ପାରୁଛନ୍, ବାନ୍ଧ ଉପରେ ପାଟ। ଗର୍ଜିୟସ କଲର ଦେଖୁନ୍, କେତେ ଫାଷ୍ଟ କଲର ଅଛି। କଲର ତ ପୁରା ଦିୱାନା କରିଦେଲା। ଦେଖୁନ୍, ରାନୀ କଲରରେ ଆଞ୍ଚଲ, ସ୍କାଏ କଲରରେ ବଡି। ଦେଖୁନ୍, ବାନ୍ଧ। ଏନ୍ତା ଦିଶବା ଏଟା ପିନ୍ଧିଥିଲେ। ମୋର୍ ହିସାବେ ତ ବଲିଉଡ ଆକ୍ଟର୍ସ ନୁ କମ୍ ନାଇଁ ଲାଗନ୍। ମାତ୍ର 15,800ରେ। 15,800 ଟଙ୍କା। ଆର୍ ଦେଖୁନ୍, ରୟାଲ ବ୍ଲୁ ଆଣ୍ଡ ରେଡ୍ କମ୍ବିନେସନରେ ପୁରାପୁରି ଦେଖୁନ୍, ସେଲିବ୍ରିଟି ଲେଖେ ଲାଗବେ ଆପଣମାନେ। ଭେରାଇଟି ଦେଖୁନ୍, क्या बात है! ଫୁଲ ବାନ୍ଧ ଉପରେ ଭେରାଇଟି, ଏକ ନମ୍ବର ଝକାସ ଝକାସ କଲେକ୍ସନ ମାନେ। ଆରେ ବାହ, ଆଞ୍ଚଲ ଦେଖୁନ୍, ରେଡ୍ କଲରରେ ଆଞ୍ଚଲ। ଆଞ୍ଚଲ ସାଇଡ୍ ରହବା। ନୀଲିରେ ଲାଲ, କେ ବାଉନି ନାଇଁ ପାରନ୍, ସମସ୍ତଙ୍କର ଫେଭରେଟ ହେ। ପୁରା ଭୁଆସନିଆ କଲର ଉପରେ ଭେରାଇଟି। ହଁ। ଏଟା ରହବା ମାତ୍ର 12,900 ଟଙ୍କା। 12,900। ଚଲୋ, ଫିର୍ ଠିକ୍ ହେ। ତ ଆମେ ଆଉ ଖଣେ କି ଦୁଇ ଖଣ୍ଡ ଦେଖମା, ସନ୍ତୋଷ ଭାଇନୁ ବିଦା ନେମା। ଦେଖୁନ୍। ଏଟା half tissue. Half tissue. Half tissue. ତ ଦେଖୁନ୍, ଅଲମୋଷ୍ଟ ସବୁ ଭେରାଇଟି ସନ୍ତୋଷ ଭାଇ ପାଖେ ଆଭେଲେବଲ। ପିଓର ପାଟରେ କାମ ହେଇଥିସି, ବର୍ଡର ଆଞ୍ଚଲରେ ଟିସୁ କାମ ହେଇଥିସି। ଦେଖୁନ୍, ଟିସୁ ବାନ୍ଧରେ ଧଡ଼ି। ଏଟାର ଭଲା ବଡିଟା ଦେଖମା। ଦେଖୁନ୍। ବଡି ସାଇଡ୍ ରହବା। ଆଚ୍ଛା। ପୁରା ସ୍ଲୋ ମୋସନରେ ଦେଖଉଛନ୍ ସନ୍ତୋଷ ଭାଇ। ଆଞ୍ଚଲ ଦେଖୁନ୍। ପୁରା ଟିସୁରେ, ଅରିଜିନାଲ ଟିସୁରେ ଆଞ୍ଚଲ। ବଢ଼ିଆ। କେତେ ସନ୍ତୋଷ ଭାଇ ଫିକ୍ସ କରିଛନ୍? 19,500। 19,500। ତ ଆପଣମାନେ ଇ କଲେକ୍ସନକେ ଦେଖିନେଲେ, ଆମେ ଇ କଲେକ୍ସନରୁ ଭିଡ଼ିଓକେ ଏଣ୍ଡ କର୍ମା। ପୁରା ଗର୍ଜିୟସ କଲର ରହବା। କଲର କମ୍ବିନେସନ ଏତେ ବଢ଼ିଆ ରହବା ଏଟା। ଦେଖୁନ୍। କାମ ଦେଖବେ ଟିକେ। ଆରେ ରେ ରେ ରେ, ଦେଖୁନ୍, କାମ ଦେଖୁନ୍। ସାବିତ୍ରୀ ଲାଗି ସବୁ ସ୍ପେଶାଲ ଅନା ହେଇଛେ। ସ୍ପେଶାଲ ଅନା ହେଇଛେ, ମାନେ ସାବିତ୍ରୀରେ ପାଟ ବି ବ୍ୟବହାର ହେଇଛେ ତାହେଲେ, ନାଇଁ କି? ହଁ। ଆଚ୍ଛା, ଦେଖୁନ୍, ଯେନ୍ ମାନେ ଟିକେ ପ୍ରିମିୟମ ଲେଭେଲରେ ଯେ ପାଟ ଶାଢ଼ୀ ବ୍ୟବହାର କରବାକେ ଚାହୁଁଛନ୍, ପାଟ ବେଷ୍ଟ ହେ। ଦେଖୁନ୍, ସେଟା ଫେର୍ ହାଫ୍ ଟିସୁ ହେ, ନାଇଁ କି ସନ୍ତୋଷ ଭାଇ? ହାଫ୍ ଟିସୁ ହେ। ଆଞ୍ଚଲ ସାଇଡ୍। ଦେଖୁନ୍, ଆଞ୍ଚଲ। ଫୁଲ୍ ସାଇନିଂ ରହବା। ଆଚ୍ଛା, ଫୁଲ୍ ସାଇନିଂ ରହୁଛି। ମସ୍ତ ରହବା ଇଟା ବି। ତ ସନ୍ତୋଷ ଭାଇ, ଆମେ କେତେ ଏକ୍ସପେକ୍ଟ କରମୁ, କେତେ ଟଙ୍କା ରେଟ୍ ଲଗାବି ଇଟା? ଏଟାର ପ୍ରାଇସ୍ ରହବା 9800, ସରି, 19,800 ଟଙ୍କା। 19,800 ଟଙ୍କା। ଦେଖୁନ୍, ଯେନ୍ଟା ହାତକେ ଆସବା। ଭିଡିଓ ଲଙ୍ଗ ହଉଛେ, ମତେ ମାଫ କରବେ, ସବୁ ଶାଢ଼ୀକେ ପୁରା ଫାଡ଼ି ଫାଡ଼ି ଦେଖାବାର ନାଇଁ, ରେଟ୍ ମାନେ କ୍ଲିୟର ନାଇଁ କରବାର। ସବୁ 2500ରୁ 3000 ଭିତରେ, 2500ରୁ 3000 ଭିତରେ। ଆଚ୍ଛା, ଦେଖୁନ୍, ନୂଆ ନୂଆ ଭେରାଇଟି। ମାନେ ଯେନ୍ଟା ବି ଦେଖବେ ସବୁ ବଢ଼ିଆ ଲାଗବା। ଦେଖୁନ୍, ଯେନ୍ଟା ଦେଖବେ ବଢ଼ିଆ ଲାଗବା, ଯେନ୍ଟା ଦେଖିଲେ ଆପଣଙ୍କୁ ବଢ଼ିଆ ଲାଗବା। ସବୁ ଭେରାଇଟି ଅଛି, ଆପଣ ଭିଜିଟ କରବେ, ଜାନି ପାରବେ। ତ ଆଜିର ଭିଡିଓ ଏତ୍କି ହିଁ ଦେଖାମା, ବେଶୀ ଲମ୍ବା ନାଇଁ କରୁନୁ। ବାକି ଆପଣମାନେ ଭିଜିଟ କରୁନ୍। ସେଟା ଦେଖୁନ୍, ଉନ୍ନି ମାନେ ବି ଅଛେ, ଯଥା ମାନେ ବି ଅଛେ। ଉଡ଼ନି, ଯଥା। ଆଉ ଗୋଟେ ଜିନିଷ ଦେଖେଇଦେମି। ଦେଖୁନ୍, ଏଟା ଯଥା ହେଲା। ଦେଖୁନ୍, ବାଙ୍ଗାଲୋରୀ ଟିସୁ ସିଲ୍କ, ଯେନ୍ ମାନେ କମ୍ ଦାମରେ ଟିସୁ ଖୋଜସନ୍ ଏଇଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଗୋଟେ ପିସ୍ ମୁଁ ଦେଖେଇ ଦଉଛେ। ଆଚ୍ଛା, ଦେଖୁନ୍, କମ୍ ଦାମରେ ଟିସୁ ଶାଢ଼ୀ। ଦେଖୁନ୍। ହଁ। ସେମ୍ ପାଟ ଭଳିଆ ଲୁକ୍ ଦେବା। ଆଉ ସେମ୍ ପାଟର ଲୁକ୍ ଦେବା। ମାର୍କେଟରେ ଇହାଦେ ବହୁତ ଜୋରସୋର ଚଲୁଛେ। ଦେଖୁନ୍। କଲର ଖୋଜଲେ ମିଲବା। ଯେନ୍ କଲର ଖୋଜଲେ ମିଲବା। ହେ, ସବୁ ଅଛି ନାଇଁ? ସବୁ ଅଛି। ଏ ଦେଖୁନ୍। ଯେନ୍ଟା ବାହାର କରମା ବଢ଼ିଆ ଦିଶବା। ଯେନ୍ଟା ଦେଖୁନ୍। ଭିଜିଟ କରୁନ୍, ଆପଣମାନେ ଦେଖିପାରବେ, ହେଲା? ଦେଖିପାରମା। ଚାલો, ଠିକ୍ ହେ, ସନ୍ତୋଷ ଭାଇନୁ ଆମେ ବିଦାୟ ନେମା। ସନ୍ତୋଷ ଭାଇ, ଆଉ ତ ବେଶୀ କିଛି ନାଇଁ କହେ। ବିଦାୟ ଦଉନ୍, ବାହାରୁଛେ ସିନେ?